ହାଏ ସାଙ୍ଗମାନେ, ଜୟ ମା ପାଟଖଣ୍ଡା। ଆପଣମାନେ କେନ୍ତା ଅଛନ୍? ଆମେ ସଭେ ଭଲ୍ ଅଛୁଁ। ଆର୍ ଆଜି ବନଉଛୁଁ ଆମେ କାକରା ପିଠା। ତ ଇଟା ନୁନିଆଟା ଥରେ ଘାଟି ଦେଲେ ଆର୍ କରୁଛନ୍। ଅଧା ନୁନିଆଟା ଖାଏମୁ ବୋଇଲେ ଆର୍ କିନି ଅଧା ମିଠାଟା। ତ ହେଥିର୍ ଲାଗି ସଭେ ତ ସମାନଟା ଖାଏବାଟା ନି ସେ, ହେଥିର୍ ଲାଗି ଅଛୁଁ, ଅଲଗା ଅଲଗା ପସନ୍ଦ ସବକର୍। ତ ଇଟା ସବୁ ଗୁର୍ ବସାଇଛେ ହେଟା। ଆର୍ ମୁଇଁ ଘାଟୁଥିନି, ଘାଟି ନି ପାରନି ବେଲେ କିନି ଆପାକେ ଘାଟି ଦଉନ୍ ଆପା ବୋଇଲି ବେଲେ କିନି ଇଟା ବଡ଼ାପା ଘାଟୁଛନ୍। ଆର୍ ପୁରା ତାକତ୍ ଲଗେଇକରି ଦେଖୁଛନ୍ କିନି ଘାଟୁଛନ୍। ପୁରା ଘାଟି ଘୁଟା କରି ତାକେ ପୁରା କେନ୍ତା କରିଦେଲେ ନା ସେ ବୁବୁରାକେ। ଆର୍ ଇଆଡ଼େ ଦେଖୁନ୍, ପୁରା ସବୁ ଘାଟି ଘୁଟା କରି ହେଇଗଲା, ଥଣ୍ଡା ହେଇଗଲେ କିନି ଇଟା ପୁରା ତାରି ଦେମୁ ପିଠାକେ। ଦେଖୁନ୍ ସଭେ, ଗରମ ପୁରା କେତନି କେତେ ଥିସି ବେଲେ କେନ୍ତା କରବ, ଖରା ମାସେ ଫେର୍ ଟିକେ ଗରମ ହେଲେ ବି ବେଶୀ ବାଗିର୍ ଲାଗ୍ସି। ତ ହେଥିର୍ ଲାଗି ପୁରା ଥଣ୍ଡା ହେଇଗଲା, ଏଇଟା ତାରୁଛୁ ଏଇଟା ସଭେ ବସିକରି। ଆରୁ ମୋର୍ ଆପା ଛାନୁଛନ୍। ତ ଏଇଟା ତାରି କରି ସବୁ ରଖିଦେନୁ। ଆର୍ ଇଆଡ଼େ କିନି ନୂଆ ବୁଆସେନ୍‌କେ କହେନୁ କି ଇଟା ତରକାରୀ ତମେ ବସ ହେଁ ବୋଇଲୁ ବେଲେ କିନି ତରକାରୀ ବସଉଛନ୍ ସେ। ସଭେ କହେଲେ ଆର୍ କାଁ କରବେ, ନୂଆ ହେଇକରି ବି ରାନ୍ଧବେ ନ ବାଧ୍ୟ ତରକାରୀ। ତ ଚନା ତରକାରୀ ବସଉଛନ୍। ଇଆଡ଼େ ଆଦ୍ୟର୍ ଦାଁତ୍‌କେ ନି ଦେଖଲା ବାଗିର୍ ଦେଖଉଛନ୍ କୋରେ। ତାପରେ କିନି ଇଆଡ଼େ ଉଇଲ୍ ଉଲା ଭାଜି ଭୁଜା ହେଇ ସାରିଲା ପରେ କିନି ମସଲାକେ ଦେଇଦେଲେ। ଆଉ ମସଲାକେ ଭାଜୁଥିଲେ ଇଆଡ଼େ ବେଲେ ଚନା ତରକାରୀ, ମୁଇଁ ଇଟା ଆପାର୍ ସାଙ୍ଗେ ଗୁଟେ ସେଲଫିଟେ ନଉଥିଲି ଇନ। ତ ଛୁଆମାନେ ଇଟା ବେଦିରେ ସଜେଇକରି ବସିଛନ୍, ଦେଖୁଛନ୍ ଦିଦିଟା ଚୁଟି ହେଇକରି। ଆର୍ ଇଟା ମମତା ଚୁଟି କରିଦେଇଛନ୍। ଆର୍ ହାଏ ଟିକେ କହିଦିଅରେ ଛୁଆମାନେ ବନି ବେଲେ ହାଏ କରିଦେଇଛନ୍। ଆର୍ ଆପଣମାନଙ୍କୁ କିନି ମୋର୍ ଭିଡ଼ିଓ ଭଲ୍ ଲାଗଲେ ଲାଇକ୍, କମେଣ୍ଟ, ସେୟାର, ସବସ୍କ୍ରାଇବ୍ କରିଦେବେ।